ହାଇ ଫ୍ରେଣ୍ଡସ୍, ନମସ୍ତେ, ମୁଇଁ ଜ୍ୟୋତି ସାହୁ। ଆଉ ଆଜ୍ ଗୁଟେ ଆମେ ବନାମା, ମାନେ ଆମେ ଶାଢ଼ୀ ଗୁଟେ ନେଇଛେଁ, ମାନେ 5.5 ମିଟରର ଶାଢ଼ୀ ଅଛେ, ଆଉ କେବିସି କପଡ଼ା ନେଇଛେଁ। ତ ସେଟାକେ ଆମେ ବନାମା ବ୍ଲାଉଜଟେ। ତ ପଛ ଆଡ଼େ ଆମ ହୁକ୍ ଲାଗବା ଆଉ ସାମନେ you cutting ହେବା ଆଉ ଖୁଲା ଗଲା ହେବା ପଛ ଆଡ଼େ, ଆଉ 21 ଇଞ୍ଚ ବାଲା ଆମର୍ ଅସ୍ତିନ ଲମ୍ବେଇ ହେବା। ତ ଦେଖ, ଏଟା ନାପ ନିଆ ହେଇଛେ, ନାପ ନେମା ଏଥି। ପ୍ରିନ୍ସେସ୍ କଟ୍ କେନ୍ତା ଦିଶେ ଦେଖ ଏଟା। ଇଥିର୍ ହିସାବେ ଆମେ ନାପ ନେଇକିରି ଏଇ ପୁରା ବ୍ଲାଉଜ ବନାମା। ଏଟା ତ ମାନେ ଦେଖ, ବୋଟ୍ ନେକ୍ ବାଲା ଅଛେ, ଗହରାଇ ଟିକେ ଅଛେ। ତ ଇଥିର୍ ଖାଲି ମୁଇଁ ସିନା, କମର ଆଉ ଅସ୍ତିନ ଲମ୍ବେଇ, ମୁହୁରି ଆଉ ସୋଲ୍ଡରକେ ନାପ ନେମି, ଆଉ ବାକି ମୁଇଁ ଅଲଗ ସେ ମୋର୍ ଡିଜାଇନ ହିସାବେ ମୁଇଁ କରମି ବ୍ଲାଉଜକେ। ଆଉ ଏଟା କେବିସି କପଡ଼ା, ଆଉ ଯେନ୍ ମାନେ ବି ନେଟ୍‌ର ବନାବ, ଅସ୍ତରକେ ନି ଦେବ, ନେଟ୍‌ରେ ଅସ୍ତର ଫାଟି ଯାଏସି, କିବା ବ୍ଲାଉଜ ପିସ୍ ଦେବ, କିବା ଆମର୍ କେବିସି କପଡ଼ା ଲଗାବ। କେବିସି କପଡ଼ା ଦେଲେ ବହୁତ ବଢ଼ିଆ ହେସି, ଆଉ ବ୍ଲାଉଜ ପିସ୍ ଦେଲେ ବି ଭଲ୍ ହେସି। ଆଉ ଅସ୍ତର କିହେ ବି ନାଇଁ ଦେବ, ଅସ୍ତର ବେକାର ହେଇଯାଏସି, କଲର ବି ଛାଡ଼ି ଯାଏସି ବେଲେ ଭଲ୍ ନାଇଁ ଦିଶେ, ଆଉ ଫାଟି ବି ଯାଏସି ଜଲ୍ଦି। ଆଉ ଦେଖ, ଶାଢ଼ୀ ଗୁଟେ ନେଇଛେଁ। ଶାଢ଼ୀ ଦେଖ, ଯେନ୍ ମାନେ ବି ନେଟ୍ ଘିନବାର ଥିବା ବେଲେ ଶାଢ଼ୀ ଘିନି ପକାବ, ତିନ୍ ଚାର୍ ଜଣ ମିଶିକରି ସବ୍ ବ୍ଲାଉଜ ବନାବ ଏଥି, ତ ସେଥି ଭଲ୍ ଦିଶସି। ଦେଖ, ଏଦେ ଶାଢ଼ୀ ଗୁଟେ କେନ୍ତା ଦିଶଛି ଦେଖ, ଏଇଟା ଆମେ କଟିଂ କର୍ମା। ଏଦେ ଏଇଟାକେ ଆମେ ଇ ୱାର୍କ ସାଇଡ୍‌ରେ ଆମେ ସବ୍ ବ୍ଲାଉଜ ବନାମା। ଏଟା ଯେତ୍କି ବି ମାନେ ଶାଢ଼ୀ ଅଛେ, ଇ ଶାଢ଼ୀରେ ସବ୍ ବ୍ଲାଉଜ ବନବା, ମାନେ ତିନ୍ ଚାର୍ ଲୋକର୍ ସେ ବ୍ଲାଉଜ ବନବା ଏଥି। ଯେନ୍ ମାନେ ବି ଶାଢ଼ୀ ଘିନବ, ଏନ୍ତା ମିଶିକରି ସବେ, ମାନେ କମ୍ ତମକୁ ପଡ଼ବା ରେଟ୍, ମାନେ ଅଧା ଅଧା ପଡ଼ବା। ଯେନ୍ତା କି ଆମେ ଖାଲି ଆମେ ନେଟ୍ ଘିନମା ବେଲେ ଜାଦା ପଡ଼ବା, ଆଉ ଆମେ ମିଶିକରି ସବେ ମାନେ ବ୍ଲାକ୍ କପଡ଼ା ଘିନମା, ତିନ୍ ଚାର୍ ଜଣ ମିଶିକରି ବେଲେ ଆମେ ବ୍ଲାଉଜ ବନାମା ବେଲେ ବହୁତ ବଢ଼ିଆ ଦିଶବା। ଆଉ ମାନେ ସବୁ ଡିଜାଇନ ବାଲା ବ୍ଲାଉଜ ବନବା, କଲାଟା ତ ସବୁଥି ମ୍ୟାଚିଂ ହେଇଯାସି, ସେଥିର୍ଲାଗି ଏଇଟା ମୁଇଁ ବନଉଛେଁ। ଶାଢ଼ୀକେ ପସନ୍ଦ ନାଇଁ ଲାଗଲା, ବାକି ବ୍ଲାଉଜ ବନେଇ ନଉଛେଁ ତାକର୍ ଲାଗି। ତ ଠିକ୍ ଅଛେ, ଚલો ଆମେ କଟିଂ କର୍ମା। ଚલો ଏଇଟା ଆମେ ନାପ ନେମା। ନାପ ଅଛେ ଆମର, ଦେଖ, ଏଇଟା କମର ଅଛେ ଏଦେ 15 ଇଞ୍ଚ। ସିନା ନାପମା। ଦେଖ, ଏନ୍ତା ଘିଚିକିରି ନାପବ, କେତେବେଲେ ବି ଏନ୍ତା ଲୁଜ୍ କରି ନି ନାପବ, କାଏଁ କି ମିଷ୍ଟେକ୍ ହେସି। ଦେଖ, 18.5 ଇଞ୍ଚ ଅଛେ ଆମର୍ ସିନା। ତାପରେ ଆମେ ଲମ୍ବାଇ ନେମା। 16.5 ଇଞ୍ଚ ଅଛେ ଲମ୍ବାଇ, 16.5 ଲେନ୍ଥ ଅଛେ ଆମର୍। ଆଉ ଦେଖ, ଏଠି ଆମେ ଗଲା ନାପମା। ଗଲା ଦେଖ, ଏଇଟା ଆମର୍ ସୋଲ୍ଡରକେ ନାପମା ପହିଲା, ତାପରେ ଗଲା ନାପମା ଆମେ। ସବୁଥିରେ ବ୍ଲାଉଜକେ ନାପବ। ଦେଖ, ଏଇଟା ମାନେ ସୋଲ୍ଡର ବହୁତ ବଡ଼ ଅଛେ। ଏଟା ଦେଖବ, ଏନ୍ତା କରିକିରି ନାପବ। ଏଟା ଦେଖ, 14 ଇଞ୍ଚ ଅଛେ, 14 ଇଞ୍ଚ ଅଛେ ଏଇଟା। ଏଇଟା ଏନ୍ତା କରିକି ନାପମା ବେଲେ କମ୍ ହେବା, ବାକି ଏଥି 14 ଇଞ୍ଚ ଅଛେ। ଆଉ ଆମେ 14 ଇଞ୍ଚ ଅଛେ, ଯଦି ଆମେ 15 ଇଞ୍ଚ ଦେଇଦେମା ବେଲେ ବହୁତ ବଡ଼ ସୋଲ୍ଡର ହେଇଯିବା। ଆଉ ଏଥିର୍ ହିସାବେ ଆମେ ନି କରୁ, ଆମେ ସେ ଯେନ୍ ନାପ ଦେଇଛନ୍ ଆମକୁ, ସୋଲ୍ଡର ପୁରା ଛୋଟ ଅଛେ, ମାନେ ଛୋଟ କରବ କହୁଛନ୍, ଖୁଲା ଗଲା କଲେ ଆମର ଇ ସୋଲ୍ଡର ବି ଛୋଟ ହେବା। ତ ଇଥିର୍ ହିସାବେ ଆମେ ସୋଲ୍ଡର ନାଇଁ କରୁଁ। ଦେଖ, 14 ଇଞ୍ଚ ଅଛେ, ତ ଆମକୁ 15 ଇଞ୍ଚ ଦିଆ ପଡ଼ବା, କାଏଁ କି ଆମର ଇଆଡ଼େ ସିଲେଇ ଲାଗି ମାର୍ଜିଂ ଲାଗି ରଖମା, ତ ସେଥିର୍ ଲାଗି ବୋଲି ଆମେ ଇଥିର୍ ହିସାବେ ନାଇଁ କରୁ। ଆମେ ଦେଖ, ଖୁଲା ଗଲା କର୍ମା, ପଛ ଆଡ଼େ ପୁରା ଖୁଲା ରହେବା, ତ ସେଥିର୍ ହିସାବେ ଆମେ କର୍ମା, ଇଥିର୍ ହିସାବେ ଆମେ କେତେବେଲେ ବି ନି କରୁ। ହଁ, ଭଲେ ଆମେ ନେଇ ପାରୁଛୁଁ। ଇଥିର୍ ଗଲାକେ, ଗଲା ଅଛେ ଦେଖ 8 ଇଞ୍ଚ, ମାନେ 4 ନି ହେଇଛେ, କାଏଁ ଯେ ବୋଟ୍ ନେକ୍ ରହେ। ତ ଚલો ଆମେ ଏଇଟା ବି ନେମା ଆମର ହିସାବେ, ଇଥିର୍ ହିସାବେ ନାଇଁ ନଉ, ମୁଇଁ ଯେନ୍ଟା ମୁଇଁ କଟିଂ କରମି ସେଟା ମୁଇଁ ଦେଖାମି ତୁମକୁ। ଚલો ଆମେ ଅସ୍ତିନ ଲମ୍ବାଇ ବି ନି ନଉ, ଅସ୍ତିନ ଲମ୍ବାଇ ସେତି କର୍ମା, ବାକି ଇଥିର୍ ମୁହୁରି ଆଉ ଅସ୍ତିନ ଲମ୍ବାଇ କେତେ ଅଛି ସେଟା ମୁଇଁ ବତାଉଛେଁ। ଦେଖ, ଇନ ମୁହୁରି ସେ 6 ଇଞ୍ଚ ଅଛି, ତ ଆମର ଏନ୍ତା ଘିଚିକିରି ନାପମା। ଦେଖ, ଏଇଟା ଫୁଲ ବାହି ଏ ତ ଟିକେ ଲୁଜରେ କରାହେଇଛେ, 6.5 ଅଛେ, ତ କାଖ ରାଉଣ୍ଡ ଆମର 7 ଇଞ୍ଚ ହେବା, ଏଦେ 7 ଇଞ୍ଚ ଅଛେ। ତ ଚલો ଆମେ କାଖ ରାଉଣ୍ଡ ଆମର 7 ଇଞ୍ଚ ଅଛେ। ତ ଆମେ ଆମର ହିସାବେ କଟିଂ କର୍ମା ଲମ୍ବାଇ, ବାକି ମୁଇଁ କମର, ସିନା ଆଉ ଲେନ୍ଥ ଆଉ କାଖ ରାଉଣ୍ଡକେ ମୁଇଁ ନେଇ ଯାଇଛେଁ, ଆଉ ଏଥିରେ କିଛି ନି, ମାନେ ନାପ ନେଇ। ତ ଚାଲ ଆମେ କେବିସି କପଡ଼ା କଟିଂ କର୍ମା। ଦେଖ, ଏଟା ମାନେ କଟିଂ କର୍ମା ଆମେ, ଇଆଡୁ ଏନ୍ତା ଫୋଲ୍ଡ କର୍ମା। ଫୋଲ୍ଡ କେ କରି ଦେଖମା, ଇଆଡୁ ଯଦି ଆମର୍ କେତେ ଅଛେ। ଦେଖ, ଆମର୍ ଲେନ୍ଥ ଅଛେ 16.5। 16.5 ଅଗର ହଉଛେ ବେଲେ ଆମେ ଇଆଡୁ କର୍ମା। ଦେଖ, 16.5 ନୁ ଜହ ହେଇଯାଉଛେ, ତ ଆମର୍ ହାତ୍ ତି ତ ନାଇଁ ଲାଗେ, ହାତେ ତ ଖାଲି ନେଟ୍ ର ରହେବା। ତ ଆମେ ଏକ କାମ କର୍ମା, ଆମେ ଇଆଡୁ ନେମା। ଦେଖ, ଯେନ୍ ମାନେ ବି ନି ଲିଖବା, ଲିଖି ନିଅ। କମର 15 ଇଞ୍ଚ ଅଛେ ଆଉ ସିନା 18.5, ଲେନ୍ଥ ଅଛେ 16.5। ଚલો, ଆଉ କାଖର, ମାନେ କାଖର ରାଉଣ୍ଡ ଅଛେ 7। ତ ଇଆଡୁ କଟିଂ କର୍ମା ଆମେ, ଚଲ। ଦେଖ, ଏନ୍ତା ଫୋଲ୍ଡ କର୍ମା, ଆମର ଇଆଡୁ ତ ବନି ଯାଉଛେ। ଦେଖ, ତାପରେ ଆମେ ଷ୍ଟାର୍ଟିଂ ନୁ ନେମା, ଆମେ ଲମ୍ବାଇ ନେମା। ଲମ୍ବାଇ କେତେ ଅଛେ? 16.5। 16.5 ରେ 17.5 ହେବା। କାଏଁ କି ହାଇଟ୍ ବି ବହୁତ ଅଛେ ତାକର। ଏଟା ହେଲା ଆମର 17.5, ଆଉ ଇନ ବି ଆମେ ନେମା 17.5 ଇଞ୍ଚ। ଆଉ ଇଆଡୁ ଦେଖମା, ପହେଲା ଆମର 18.5 ଇଞ୍ଚ ଅଛେ। 18.5 ଇଞ୍ଚ ର କେତେ ହେଲା? 9 ଇଞ୍ଚ 2 ସୁତ। ଦେଖ, 18.5 ରେ ଆମର ହେଲା 9 ଇଞ୍ଚ 2 ସୁତ। ଏତେ 9 ଇଞ୍ଚ 2 ସୁତ ହେଲା, ବଲେ ଆମର 9 ଇଞ୍ଚ 2 ସୁତ ହଉଛେ କି ନି ଦେଖମା। ଇନ 9 ଇଞ୍ଚ 2 ସୁତ ହେଲା ଏଦେ। ଆଉ ଯେତ୍କି ବି ଆମର ମାର୍ଜିଂ ରହେସି କପଡ଼ା, ସେତ୍କି ଆମେ ଛାଡ଼ମା। ଇଆଡୁ ଆଉ 2 ଇଞ୍ଚ ଆମେ ଏକ୍ସଟ୍ରା ଦେମା, 2 କିବା 2.5 ଇଞ୍ଚ। ଦେଖ, 2.5 ଇଞ୍ଚ ଦେଇ ନଉଛେ ଇନ ଏକ୍ସଟ୍ରା, ମାନେ ଢିଲା ଟାଇଟ୍ କରବାର୍ ଲାଗି। ତାପରେ କପଡ଼ାକେ ଖସକି ନେମା। ତ ଦେଖ, ଆମେ ଯଦି ଇଆଡୁ କର୍ମା ବଲେ ଆମକୁ ଉଲ୍ଟିଆ ହେବା, ଆଉ ଇଆଡୁ କର୍ମା ବଲେ ଆମକୁ ମାନେ ସୁବିଧା ହେବା। ଇଟା ତଲ୍ ହେବା, ତଲ୍ କେ ଆମେ କଟିଂ କର୍ମା। ଚଲୋ, ଇଟା ଆମର ସୋଲ୍ଡର ବାହାର କରିଦେମା। ଇଆଡ଼େ ଆମର ସୋଲ୍ଡର ହେଲା, ଆଉ ଇଆଡ଼େ ଆମର ତଲ ହେଲା, ତଲ୍ କେ ଆମେ କଟିଂ କରିଦେମା। ତ ଚଲ, ଆମର କମର ଅଛେ କେତେ? 15 ଇଞ୍ଚ ଥିଲା। 15 ର ଅଧା ଆମର କେତେ ହେଲା? 7.5 ଇଞ୍ଚ। ଏଟା ଆମର କମର ବାହାରଲା। ତାପରେ ଆମର ହିସାବ ଥି ଆମେ କଟିଂ କର୍ମା, କାଣେ କି ଦେଖ, you cut cutting କର୍ମା, ଆଉ ପଛ ଆଡ଼େ ଖୁଲା ପୁରା, ଆଉ କପ୍ ଲଗାବା। ଆମର କପ୍ ବି ଆନା ହେଇଛେ ଏଦେ। କପ୍ ଅଛେ, ଏଟା ଆମର 36 ସାଇଜ ର କପ୍ ଅଛେ। ତ ଏ କପ୍ କେ ଆମେ ଫିଟିଂ କର୍ମା ପ୍ରିନ୍ସେସ୍ କଟ୍ ରେ। ତ ସେଥିର୍ ଲାଗି ବୋଲି ଆମେ କପ୍ ଲଗେଇକରି ବନାମା ବେଲେ ଖୁଲା ଗଲା କର୍ମା, ପଛ ଆଡ଼େ ପୁରା ଖୁଲା ରହେବା। ଆଉ ଯଦି କପ୍ ନାଇଁ ଲଗାବ, ଖୁଲା କରବ ବୋଲେ ପରେଶାନୀ ହେବା। ତ ସେଥିର୍ ଲାଗି ତୁମେ ତ ଜାନୁଥିବ। ତ ସେଥିର୍ ଲାଗି ବୋଲି ଆମେ କପ୍ ଲଗାମା ଆଉ ପ୍ରିନ୍ସେସ୍ କଟ୍ କଟିଂ କର୍ମା। ତ ଚଲ, ଆମେ କେତେ ଦେମା? 6 ଇଞ୍ଚ ଦେମା। ସୋଲ୍ଡର ହେଲା ଆମର 6 ଇଞ୍ଚ, ଆଉ ଆମର ଗହରେଇ ହେଲା, ଆମେ ତାମାନେ ଏଇ ଆମର ଗହରେଇ ବୋଲଛେ, ଆମର କାଖ ରାଉଣ୍ଡ ହେଲା ଆମର 7 ଇଞ୍ଚ। ହେଲା, ତାପରେ ଆମେ ଇନୁ ସେପ୍ କରିକିରି ଏନ୍ତା କର୍ମା 1.5 ଇଞ୍ଚରେ। ତାପରେ ଆମେ 9 ଇଞ୍ଚ 2 ସୁତ ଦେମା, କାଣା ସିନା ଦେମା 9 ଇଞ୍ଚ 2 ସୁତ। ତାପରେ ଆମେ ଏଥି ସେପ୍ କରିଦେମା। ଆଉ ଏଇଟା ଯେନ୍ ଆମର ମାର୍ଜିଂ ଲାଗି ଆଉ ଯେନ୍ ଆମେ ପ୍ରିନ୍ସେସ୍ ବନାମା, ଟିକେ ହାଫ୍ ଇଞ୍ଚ, 1 ଇଞ୍ଚ ଦୁଇ ସାଇଡ୍ ରୁ ଆମର ଦବା, ସେଥିଲାଗି ବୋଲି ଆମେ ମାନେ ଏକ୍ସଟ୍ରା ଦେମା। ତ ଚାଲ, ଆମେ ଇନୁ you cutting କର୍ମା। You cutting କଲେ କାଣା କି ଆମେ ଦେଖ 3 ଇଞ୍ଚ ଦଉଛେଁ ଏଥି, ଆଉ ରସି ଲାଗ୍ବା, ଯେତ୍କି ଖୁଲା ଗଲା ହେବା ହେତ୍କି ମାନେ ରସି ଲାଗ୍ବା ସେତ୍କି, ଆଉ ଖୁଲା ଗଲା ନି ହେବା ବେଲେ ଆମକୁ ରସି ଦରକାର ନାଇନ, ଆଉ ଖୁଲା ଗଲା ଜହ ହେବା ବେଲେ ଆମକୁ ରସି ଦରକାର ଅଛି। ତ ଆମେ ରସି ବାଲା ବନାମା, ଖୁଲା ଗଲା ବନାମା, you cutting କର୍ମା ଏଥି। ତ ଦେଖ, ଆମେ ସାମନେ ଗହରେଇ କର୍ମା ଏଇଟା 6 ଇଞ୍ଚ। ଏଇଟା ହେଲା ଆମର ଗଲା। ଆଉ you cutting କର୍ମା। You cutting କଲେ କେନ୍ତା କର୍ମା ଆମେ? ଦେଖ, you cutting କର୍ମା ଇନ, ଏଇଟା ପଛେ କର୍ମା, ବାକି ଆମେ ପ୍ରିନ୍ସେପ୍ସର କରୁ, you cutting କରିଦେମା, ଆଉ ତାପରେ ଆମେ ପଛ ଆଡ଼ଟା ବି କର୍ମା, ଏକସାଥ ଅଲଗା ଅଲଗା କର୍ମା। ତ ଦେଖ, ଆମେ ପ୍ରିନ୍ସେପ୍ସ କର୍ମା ଇନ, ବେଲେ ପ୍ରିନ୍ସେପ୍ସରେ ଦେଖ, ଇନୁ ନାପମା ଆମେ କେତେ? ଏଇଟା 4.5 ଇଞ୍ଚ। ମାନେ ଯେନ୍ତା କି ଆମେ ଦେଖ ପ୍ରିନ୍ସେପ୍ସ କର୍ମା ଆଉ ଆମେ କପ୍ ଲଗାମା ବେଲେ ମାନେ କମ୍ଫର୍ଟେବଲ ନାଇଁ ହେବା, ତ ପରେଶାନୀ ଲାଗ୍ବା। ତ ସେଥିର୍ଲାଗି ଆମେ ସୁବିଧା କର୍ମା। ଦେଖ, ସୁବିଧା ବେଲେ କାଣା, ଆମର ଯେନ୍ତା କପ୍ ଲଗାମା, କପ୍ରେ ଆମର ଯେନ୍ତା କି କପ୍ ସେଟିଂରେ ଲାଗ୍ବା, ସେଥିର୍ଲାଗି ବୋଲି ଆମେ ଇନ 4 ଇଞ୍ଚ ଦେମା। ତାପରେ 4 ଇଞ୍ଚନୁ ଆମେ ଇନକେ ସେପ୍ କର୍ମା ଏନ୍ତା, ଆଉ ଇନକେ ଏନ୍ତା କର୍ମା, ଆଉ ଇନକେ 1 ଇଞ୍ଚରେ ଆମେ ସେପ୍ ଦେମା। ଇଟା ଯେନ୍ତା କି ଗ୍ୟାପ୍ ଆମର ହେଲା 1 ଇଞ୍ଚ, ତ 1 ଇଞ୍ଚରେ ଗ୍ୟାପ୍ ହେବା, ଇନ କୁବୁଡ଼ୁ ହେବା, ତ ଆମର ଇନ ଇ ପୋର୍ସନ ଥି ଆମର କପ୍ ଲାଗବା। କପ୍ ଲାଗଲେ ଇଆଡ଼େ ଘେରା କରବା, ଇଆଡ଼େ ଘେରା କରବା, ମାନେ ଆମର ଚଉଡ଼ା ହେଇଯିବା, ଦୁହି କପ୍ ପୁରା ହତା ହେଇଯିବା। ତ ସେଥିର୍ଲାଗି ବୋଲି ଆମେ ବିଚ୍ ଥି ଇଟା ପୁରା ଗ୍ୟାପ୍ ରହେବା ଟିକେ। ତ ଚલો, ଇଟା ହେଇଗଲା ଆମର ପ୍ରିନ୍ସେପ୍ସ। ତାପରେ ଆମେ ଇଟାକେ you cutting କର୍ମା। You cutting କର୍ମା। ଦେଖ, ଆଉ ଖୁଲା ହେବା ଏଇଟା, ଆଉ ଟିକେ ଆମେ ସିଲାଲା ବେଲେ ଆଉ ଟିକେ ଖୁଲା କର୍ମା। ଚାଲ, ଏଟାକେ ଆମେ କଟିଂ କରିନେମା, ଗୁଟେ ଗୁଟେ ଅଲଗେଇ ଦେମା। ପହେଲା ସାଇଡ୍ ରୁ କଟିଂ କରିଦେମା, ଅଲଗେଇ ଦେମା ଏଇଟା। କଟିଂ କଲା ବେଲକେ କପଡ଼ାକେ ଦେଖିକିରି କଟିଂ କରବ। ତ ଏଟାକେ ବି ଆମେ ଅଲଗେଇ ଦେମା, ଅଲଗା ଅଲଗା କଟିଂ କର୍ମା ଫେରି। ତ ଏଟାକେ ଆମେ ଗୁଟେ ପଲ୍ଲାକେ ଅଲଗେଇକିରି ଫେର୍ ଗୁଟେକେ ଆମେ ପଛେ କଟିଂ କର୍ମା। ଏଟାକେ ଖୁଲା ଗଲା, ତାପରେ ଫେର୍ ଆମେ ଫୋଲ୍ଡ କରିଦେମା ଏଟାକେ। ଦେଖ, ଫୋଲ୍ଡ କରିଦେନି। ତାପରେ ଏଟା ଆମେ you cutting କର୍ମା ଏଟାକେ, ଆଉ ଖୁଲା ଗଲା କର୍ମା ଏଟାକେ। ଦେଖ, ଏଦେ ହେଲା। ତ ଆମେ ଏନ୍ତା ମାନେ କଟିଂ କର୍ମା ଏଟା। ତ ଇନୁ ଏତ୍କି ଦେଖ ବୋଇଲେ ଏଟା ଭି କଟିଂ ରେ ଯିବା, ଆର୍ ଇନୁ ଉପରକେ ଦେଖ ବୋଇଲେ you cutting ରେ ଯିବା। ତ ଏନ୍ତା କର୍ମା, ଇଟାକେ ଆମେ କପଡ଼ା ଉପରେ ଥୁଇକରି ଆମେ କଟିଂ କର୍ମା। ଇଟାକେ ଆମେ ଗୁଟେ କାମ କର୍ମା, ଏଟାକେ ଏନ୍ତା କରି ଫୋଲ୍ଡ କରିଦେମା ଆଉ ଥାପ ମାରିଦେମା ଏଟା। ତ ସେତି ବି ଚିହ୍ନା ଆସିଯିବା। ଆଉ ଆମକୁ ନାପବାର୍ ନାଇଁ ପଡ଼େ। ଦେଖ, ଏଦେ ଚିହ୍ନା ଆସିଗଲା, ଏନ୍ତା ଆମେ ଚିହ୍ନା ଦେମା। ତାପରେ ଆମର ଇନ ଏନ୍ତା କପ୍ ଲାଗବା ଏଟା। ଇନ ମାନେ ଆମର ପୁରା ସେଣ୍ଟର ଯୋଗ ମାନେ ଯେନ୍ତା ଆମର କପ୍ ଲାଗବା ଏଦେ, ଏତ୍କି ଗ୍ୟାପ୍ ରହେବା ଆମର। ଆଉ ଇଟା ଯେ ଆମେ ପ୍ରିନ୍ସେସ୍ କେ ଯଦି ଆମେ ଆଉ ଟିକେ ଏନ୍ତା କରିନେମା ବେଲେ ପୁରା ଇଟା ଏନ୍ତା ରହିଯିବା। ଇଟା ଏନ୍ତା ରହିଗଲେ ମାନେ କପ୍ ର ହିସାବ ଥି ଆମେ, ମାନେ ଆମର୍ ପ୍ରିନ୍ସେସ୍ କଟିଂ ବି ହେସି। ଦେଖ, ଇଟା ଆମର୍ ଏନ୍ତା ରହେବା ଇଟା। ତ ଚାଲ, ଆମେ ପଛ ଆଡ଼ଟାକେ କଟିଂ କର୍ମା। ତ ଇଟା ଫ୍ରଣ୍ଟ ହେଇଗଲା ଆମର୍, ଖାଲି ବସ୍ ଆମକୁ ନେଟ୍ ଉପରେ ଥିକରି କଟିଂ କରବାର ଅଛି। ତ ପଛ ଆଡ଼ଟା ହେଲା ଆମର ଇଟା। ଚલો, ତୁମର ଲାଗି ବି କାମ ଆସିଯିବା ଆଉ ସିଲେଇ ବି ହେଇଯିବା। କଟିଂ କରିଦେମା ବେଲେ ଆମେ ଦୁହି ଆଡୁ କାମ ହେଇଯିବା ଆମର। ତ ଦେଖ, ଏଇଠି ଅଛେ, ମାନେ ପଛ ପଟ୍ଟି ଅଛେ 5 ଇଞ୍ଚ ବେଲେ ଆମେ 5.5 ଇଞ୍ଚ ଦେମା। ଆଉ ଇନ 3 ଇଞ୍ଚ ଦେମା, କାଏଁଯେ କି ଖୁଲା ଗଲା, ତ ସେଥିର୍ଲାଗି ବୋଲି 3 ଇଞ୍ଚ ଦିଆହେଇଛେ, ନାଇହେଲେ ଏଥି ଆମେ ଦେଇଥିତା 2.5 ଇଞ୍ଚ। ଦେଖ, ଇଟା ଫିର୍ ନାପମା ଆମେ, ଇନ କେତେ କର୍ମା? 3.5 ଇଞ୍ଚ କର୍ମା, ଖୁଲା ଗଲା କର୍ମା, ସେଥିର୍ଲାଗି ବୋଲି ଆମେ 3.5 ଇଞ୍ଚ ଇନ ଦିଆହେଇଛେ, ଆଉ 3 ଇଞ୍ଚ ଦିଆହେଇଛେ ଉପର, ତ ଆମେ ଉପରୁନୁ ତଲ୍ ତକ୍ ଆମେ ସେପ୍ କର୍ମା। ତାପରେ ଇଟାକେ ଆମେ ଇନୁ ଉପରନୁ ନି କରବ, ଇନୁ ଆମେ ସେପ୍ ଦେଇ ଦେଇକି ନେମା ଏନ୍ତା। ଆଉ ଯେନ୍ତା ମୁଇଁ ହିସାବରେ ମୁଇଁ ଶିଖଉଛେଁ, ବିଗିଡ଼ବାର ଚାନ୍ସ ନି ରହେ। ଇ ମାନେ ଯେନ୍ତା ମୁଇଁ କଟିଂ କରୁଛେଁ, ନି ବିଗିଡ଼େ କେତେବେଲେ ବି, ନି ଡରବ କଟିଂ କଲା ବେଲକେ। ଦେଖ, ଏଦେ ଏତ୍କି ଖୁଲା ଗଲା, ଆଉ ସେପ୍ କର୍ମା ଏଟାକି, ଆଉ ଟିକେ ଖୁଲା ଗଲା ହେବା, ପୁରା ଏନ୍ତା ହେବା। ତ ଆଉ ଟିକେ ଚାଲ, ମୁଇଁ କରିନଉଛେଁ ଏଟାକେ। ଆଉ ଲମ୍ବା ଭିଡିଓ ହେଇଯିବା, ଅସ୍ତର ଉପରେ ଥୁଇକିରି କଟିଂ କରିମି ବେଲେ ଲମ୍ବା ହେଇଯିବା, ଆଉ ମାନେ ନେଟ୍ ଆଉ କପଡ଼ା ଥୁଇକିରି କଟିଂ କରବ କିବା ଅସ୍ତର ଥୁଇକିରି କଟିଂ କରବ, ସେଟା ତ ତୁମେ ଜାନୁଛ। ଆଉ ଟିକେ କରିନେମା ଖୁଲା। ଆଉ ଆମେ ସିଲାମା, ଫେର୍ ପାଇପିନ୍ ଲଗାମା ଏଥି, ତ ଫେର୍ ଆମକୁ ଦୁଇ ସୁତ୍ ଫେର୍ ଆମର୍ ଘଟବା ଏଥି, ତ ଆଉ ଖୁଲା ଗଲା ହେବା। ଦେଖ, ଏତ୍କି ହେଇଗଲା ଖୁଲା ଏଇଟା। ଠିକ୍ ଅଛେ, ଆଉ ଆମେ ଏଇଟା ହାତ୍ କେ କଟିଂ କର୍ମା ହେଲେ ଆମର୍ ଲମ୍ବା ଭିଡିଓ ହେଇଯିବା, ବାକି ମୁଇଁ ହାତ୍ କେ ଫେର୍ ବି ଦେଖେଇ ଦଉଛେଁ କଟିଂ କରିକିରି। ଆଉ ବାକି ହେଟାକେ ତ ରଖି ରଖି ଆମକୁ କଟିଂ ହେବା। ଆଉ ଦେଖ, ଏଇଟା ହାତ୍ କେ କରି ନଉଛେଁ, ଲମ୍ବା ଭିଡିଓ ହେଇଯିବା ଖାଲି ହାତ୍ କେ ଫୋଲ୍ଡ କରି କରି, ଆଉ ବାକି କେ ନି କଲେ ବି ଚଲବା। ଦେଖ, ଆମେ ଏନ୍ତା ଫୋଲ୍ଡ କର୍ମା, ଆଉ ଆମକୁ ତ ତଲ୍ ଆଡ଼କେ ମୁଡ଼ବାର୍ ନାଇଁ ଲାଗେ, ଆମର୍ ଲେସ୍ ଲାଗିଛେ। ଏଦେ ଏନ୍ତା ଫୋଲ୍ଡ କରିଦେମା। ଆଉ ଯେନ୍ତା ଲମ୍ବା ଲାଇନିଂ ଅଛେ, ଏଇଟା ହାତେ ରହେବା ସବୁ, ଆଉ ଇ ଯେନ୍ ଲେସ୍ ଲାଗିଛେ, ତଲ୍ ଆଡ଼େ ରହିଯିବା, ଆଉ ଆମକୁ ମୁଡ଼ି କରି କରବାର୍ ନାଇଁ ନ ହେତି। ତ ଦେଖ, ଆମର୍ ଲେନ୍ଥ ନେମା କେତେ? 21 ଇଞ୍ଚ, 21 ଇଞ୍ଚ ନେମା। 21 ଇଞ୍ଚରେ ଆମେ 1 ଇଞ୍ଚ ନି ନଉ, କାଏଁ ଯେ 1 ଇଞ୍ଚ ନେଲେ ଇଆଡ଼େ ବି ମୁଡ଼ି ହେଇଥିତା, ଲେକିନ୍ ଆମର୍ ୱାର୍କ ଲାଗିଯାଇଛେ, ୱାର୍କ ବୋଲଛେ, ଆମର୍ ଲେସ୍ ଲାଗିଯାଇଛେ, ତ ହାଫ୍ ଇଞ୍ଚ ଖାଲି ବସ୍ ଏକ୍ସଟ୍ରା ନେମା। ତ 21 ବେଲେ ଆମେ 21.5 ନେମା, ହାଫ୍ ଇଞ୍ଚ ଖାଲି ବସ୍ ସିଆଡ଼େ ଆମର୍ ଛାଡ଼ବାର୍ ଲାଗି। ତ ଆମେ ଇନୁ 7 ଇଞ୍ଚ ନେମା। ଆଉ ମୁହୁରି ଅଛେ ତାକର୍ 5 ଇଞ୍ଚ ଅଛେ ଇନୁ। ଏଇ 5 ଇଞ୍ଚରେ ଆମେ 7 ଇଞ୍ଚ ସେପ୍ କର୍ମା। ଆଉ ଆମେ 2 ଇଞ୍ଚ ଆମେ ଏକ୍ସଟ୍ରା ଦେମା। ହେଲା, ତାପରେ ଇନୁ ଆମେ ଗାର୍ ଘିଚି ଦେମା, ଏଇଟା 2 ଇଞ୍ଚ ଏକ୍ସଟ୍ରା ହେଇଗଲା। ତାପରେ ଆମେ ଇନୁ ଦେମା 2.5 ଇଞ୍ଚ ଦେମା। ଆଉ ଇନ ଦେମା ଆମେ 3.5 ଇଞ୍ଚ ଦେମା। ତ 2.5 ଇଞ୍ଚ ନୁ 3.5 ଇଞ୍ଚରେ ଆମେ ସେପ୍ କର୍ମା। ହେଇଗଲା ଆମର ଏଟା ଅସ୍ତିନ୍। ଦେଖ, ଏଦେ ଅସ୍ତିନ୍ ଆମର ବାହାରିଗଲା ହାତ୍। ତ ଏନ୍ତା କରି ଆମେ କଟିଂ କର୍ମା। ଆଉ ସାମନେ ଆମେ ଦୁଇ ସୁତ୍ ଆମେ ସେଟିଂ କର୍ମା ସିଲାଲା ବେଲକେ। ହେଇଗଲା ଆମର। ତ ଲମ୍ବା ଭିଡିଓ ହେଇଯିବା, ସେଥିର୍ଲାଗି ବୋଲି ମୁଇଁ ଆଉ ବାକିକେ ନି କରି। ତ ଏନ୍ତା ଯୁଡ଼ିକିରି ଥ ଭିଡିଓ ଦେଖୁଥିମା। ଠିକ୍ ଅଛେ, ଆମେ ରଖୁଁ।